ନାଇଁ ପଢ଼ଲେ ତାର ଜୀବନଟା ବେକାର। ନାଇଁ କେଁ? ସବୁ ଜାଗାରେ ଠକେଇ ହଉଛେ। ବ୍ୟାଙ୍କକେ ଗଲେ ବ୍ୟାଙ୍କ ବାଲା ଠକବେ, ତହସିଲ ଅଫିସକେ ତହସିଲ ବାଲେ ଠକୁଛନ୍, ନାଇଁ କି? ତ ଆମର ଗୁଟେ ପ୍ରକାର ଆମେ ପଢ଼ାଲ ବସେ ସଭାର ମଝି, ମୁରୁଖ ବସେ ମୁଡ଼କେ ଗାଜି। କହେସନ୍ କି ନାଇଁ? ଯେନ୍ ଟିକେ ପାଠ ସାଠ ପଢ଼ିଛନ୍, ଛାତି ଫୁଲେଇ କରି ଚାଲୁଥିବେ। ଆମେ ଯେନ୍ ଟିକେ ନାଇଁ ଜାନବା, ଟିକେ ମୁଡ଼ ଗାଜି କରି ତଲେ ରହୁଛୁଁ କି ନାଇଁ? ତ ଏଥିର୍ ଲାଗି ଆମକେ ଏବେ ଗୁଟେ ନୂଆ ଆସିଛେ, ସରକାର ଯୋଜନା କରିଛନ୍ ଯେ ଯେନ୍ ମାନେ 15 ବର୍ଷରୁ 50 ବର୍ଷ ଯେନ୍ ମାନେ ଅଛନ୍, ତାକେ ଆଉଥରେ ଆମେ ପଢ଼ାମା। ସେମାନେ ଯେନ୍ ମାନେ ଚାହିଁବେ, ଗାଁରେ ଝିଅମାନେ ଅଛନ୍, ସେମାନକେ ବି ଆମେ ପଇସା ନାଇଁ ଦଉଁ, ତାଙ୍କର ଇଚ୍ଛାରେ ସେମାନେ ସୁନ୍ଦର କରି ପଢ଼ାବେ। ବାହାରିବ ତ ସବୁ? ହଁ, କିଛି ନାଇଁ, ଲେଖା ପଢ଼ା ଟିକେ, ହିସାବ କିତାବ ଟିକେ ଆମକେ ଜାନବାର ଅଛେ। ଆଜିକାଲି ତ ସବୁ ଜାନା ହେଲେ ଖାଲି ସିଗ୍ନେଚର କର। ହଁ, ଭୋଟ ଚିହ୍ନ ଯୁକ୍ତ ନାଇଁ ନା, ଖାଲି ଦସ୍ତଖତ ଗୁଟେ ଦେଲେ ବି ନାଇଁ ହୁଏ। ଆମେ ଯେନ୍ଟା ଦେଲୁ ସେଟା ପଢ଼ିକରି ବୁଝି ପାରୁଥିବାର ଅଛେ, ନାଇଁ କେଁ? ଖାଲି ଦସ୍ତଖତ ଗୁଟେ କି ଭୋଟ ଚିହ୍ନ ଆର୍ ଦସ୍ତଖତ ଗୁଟେ କିଛି ନାଇଁ ନା। ବଡ଼ ଜିନିଷ ହଉଛେ ଆମେ ଟିକେ ଲେଖି ପଢ଼ି ଜାନୁଥିମା, ଟଙ୍କା ପଇସା ହିସାବ ଜାନୁଥିମା, ନାଇଁ କି? ଆମର ଗୋଟେ ଚଉରା ଆସିକି ଠକି ଯେନ୍ତା ନାଇଁ ନେବା। କେତେ ସୁନ୍ଦର ସୁନ୍ଦର କରି ତମମାନକେ ଏଟା ବୁଝେଇ ବୋଲୁଛନ୍। ତ ଏଟା ଆମେ ତମର ଗାଁ ଆମେ ଆରମ୍ଭ କରମୁ। ଏଟା ପିଲାମାନେ ଗାଁରେ ବୁଲିକରି ଲୋକକେ ଏଟା ବୁଝଉଛନ୍ ଯେ ଯେନ୍ ଦିନ ଆଜ୍ଞା ମାନେ ଆସିକି ସର୍ଭେ କରି ସାରଲୁ ନା, ହଁ, ଖାତା ପତର ବହି ପତର ଯୋଗେଇ ଦିଆହେଲେ ଆମେ ସବୁ ପାଠ ପଢ଼ମା। ହେଲା? ହଁ, ଅନ୍ୟମାନକେ ବି ତମେ ବୁଝାବ, ତମେ ଯେନ୍ଟା ବୁଝିଲ ଅନ୍ୟମାନକେ ବି ବୁଝାବ।